ଦେଖୁନ୍, ଇନ୍ତା ଇନ୍ତା ଶାଢ଼ୀ ଆପଣମାନେ ସହର ଟାଉନକେ ବି ଯାଉନ୍, ପାଇବାଟା ମୁସ୍କିଲ ହେଇଯିବା। ରେମୁଣ୍ଡା ଗାଁକେ ଆସୁନ୍, ଲକ୍ଷ୍ମୀ ମେହେର ନାଁ ଯଦି ଧରବେ ତ ପୁରା ଫେମସ୍ ଅଛନ୍। ଯାହାକେ ବି କହେବେ ଆପଣମାନେ ଆରାମସେ ପହଞ୍ଚି ଯିବେ। ଦେଖୁନ୍, ଦେଖୁନ୍, କୁଚନୁ ତାର ବଡିର କାମ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆର୍ ତାର ଆଁଚଲ ସାଇଡ୍ ଦେଖୁନ୍। ଇନ୍ତା ଇନ୍ତା ଶାଢ଼ୀ ଆପଣମାନେ ସହର ଟାଉନ ମାନକେ ବି ଯାଉନ୍, ନାଇଁ ପାଇ ପାରନ୍। ଦେଖୁନ୍ ଶାଢ଼ୀ। ଦେଖୁନ୍, ଇ ଶାଢ଼ୀ ମାନେ ବି ଆମର ଦୁକାନେ ମିଲୁଛେ, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ। ୱାଓ, ମସ୍ତ ଲାଗୁଛେ ଶାଢ଼ୀ ମାନେ। ଆରେ ବାପ ରେ, ଶାଢ଼ୀ ଦେଖୁନ୍। ଆରେ ଭାଇ, ଶାଢ଼ୀ ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ। ଓ ଭାଇ, ଦେଖୁନ୍, ବିଶ୍ୱାସ ନାଇଁ ହେବାର। ଏତ୍କି ସୁନ୍ଦର ସୁନ୍ଦର ଶାଢ଼ୀ। ବାପ ରେ ବାପ, ଦେଖୁନ୍, ଏକ ସେ ବଢ଼କର ଏକ କଲେକ୍ସନ ମାନେ ଅଛେ। ଦେଖୁନ୍, କେନ୍ସି ଶାଢ଼ୀ ଆପଣମାନେ ବାହାନି ନାଇଁ ପାରନ୍। ତ ମୁଇଁ ଆପଣମାନକୁ ଶାଢ଼ୀ କଲେକ୍ସନ ମାନେ ଦେଖାବା ଲାଗି ପହଞ୍ଚି ଯାଇଛେ ରେମୁଣ୍ଡା ଗାଁକେ। ଥମ୍ବନେଲ୍ ଦେଖିକିରି ଆପଣମାନେ ଜାନି ସାରିଛନ୍ ମୁଇଁ କେନ୍ ଠାନେ ଅଛେ। ଆଜି ମୁଇଁ ଲକ୍ଷ୍ମୀ ନାନୀକର ଘରେ ଅଛେ। ଆର୍ ଦେଖୁନ୍, ନାନୀକର ବ୍ୟାନର ଇଟା ଏ, ଜୟ ମା ଲକ୍ଷ୍ମୀ ବସ୍ତ୍ରାଳୟ। ତ ଆସୁନ୍, ମୁଇଁ ଆପଣଙ୍କୁ ନାନୀଙ୍କ ସହିତ ଭେଟଘାଟ କରୁଛେ, ଆଉ ଆଜିର କଲେକ୍ସନ ବାବଦରେ ଆମେ ଜାନମା। ନାନୀ, ଜୁହାର। କେନ ଅଛ ନାନୀ? ଭଲ ଅଛି। କିଛି ନାଇଁ ହେଲେ ବି 5-6 ମାସ ବାଦ ନାନୀଙ୍କ ସାଙ୍ଗେ ଭେଟଘାଟ ହେଇଛେ। ତ ନାନୀ, ଆଜିର କଲେକ୍ସନ କେତେରୁ କେତେ ଭିତରେ ଆସବା? ଆଜି 2000ରୁ 10,000 ତକ୍ ଆସବା। ଆଚ୍ଛା, ତ ସମ୍ବଲପୁରେ ତ କେହେ ଦାମ ନାଇଁ ବତାବାର। ଆମର ଇନୁ ବି ଦାମ ନାଇଁ କହନ୍, ରେଟ୍ ନାଇଁ କହନ୍। ଆଚ୍ଛା, ତ ଖାଲି ଆମକୁ ଏତ୍କି ଟିକେ ସହଯୋଗ କରବେ, ମାନେ ଯେନ୍ କଲେକ୍ସନ ଦେଖାବେ, କେତେରୁ କେତେ ଭିତରେ ପଡବା, ହେତ୍କି ତ ବତେଇ ପାରବେ ତ? ହଁ, ହଁ। ଆଚ୍ଛା, ଠିକ୍। ପହେଲା ସାନଟା ଦେଖମା କି ବଡ଼ଟା ଦେଖମା? ସାନ। ଚଲୋ, ଠିକ୍। ତ ଦେଖୁନ୍, ନାନୀଙ୍କର ଘରେ ଆପଣମାନେ ଶାଢ଼ୀର ଷ୍ଟକ୍ ଆଣ୍ଡ ଭେରାଇଟି ମାନେ ଆପଣମାନେ ଦେଖୁନ୍, ଆପଣମାନେ ସବୁ କିଛି ପାଇଯିବେ। ନାନୀ, କେନ୍ ଥାପିରୁ ପହେଲା ଷ୍ଟାର୍ଟ କର୍ମା? ଇଟା 2000 ଭିତରେ ଆସବା ଇ ସବୁ। ମାନେ ଇ ସବୁ 2000 ଭିତରେ ଆସବା? ହଁ। ଆଚ୍ଛା, ଠିକ୍ ହେ। ତ ପହେଲା କଲେକ୍ସନ ଆମକୁ ଦେଖାବେ, ଯେନ୍ତା ନାନୀ କରି ଆଜି କହେଲେ 1700ରୁ 10,000 ତକ୍ ଦେଖାବେ। ଆର୍ ଦେଖୁନ୍। ରେଟ୍ ଆଜି କୁହା ନାଇଁ। ଆଜି ରେଟ୍ କୁହା ନାଇଁ ହୁଏ। ତ ଇ ଯେନ୍ ଥାପି ଆମେ ଦେଖମା, ଇଟା ଆପଣମାନକୁ 2000 ଭିତରେ ସବୁ ଦେଖବାକେ ମିଲବା। ତ ଆପଣମାନେ ଯେନ୍ ଶାଢ଼ୀ ଦେଖୁଛନ୍, ଆପଣଙ୍କୁ ଭଲ୍ ଲାଗୁଛେ, ତ ସ୍କ୍ରିନସଟ୍ ମାରବେ, ଆଉ ସେତାର ସଠିକ୍ ଦାମ ଜାନବାର୍ ଲାଗି ଆପଣମାନେ ନାନୀକୁ ଡାଇରେକ୍ଟ କଲ୍ କରବେ, ମେସେଜ କରବେ, ନାହେଲେ ଘରକେ ଆସିକିରି ବି ନେଇ ପାରବେ। ଦେଖୁନ୍, ଭେରାଇଟି ମାନେ ସବୁ, ଇ ସବୁ ଆପଣମାନେ 2000 ଭିତରେ ପାଇ ପାରବେ। ଦେଖୁନ୍ କଲେକ୍ସନ ମାନେ, ଇ ସବୁ ଆପଣମାନକୁ 2000 ଭିତରେ ମିଲବା। ପରଫେକ୍ଟ 2000 ନାଇଁ, 2000 ମାନେ ଭିତରେ ଇ ସବୁ ଆଏବା। ଦେଖୁନ୍ କଲେକ୍ସନ ମାନେ, ଆପଣଙ୍କୁ ସଠିକ୍ ଦାମ ମାନେ କେତେ ପଡ଼ବା ଜାନବାର୍ ଲାଗି ନାନୀକୁ ଫୋନ୍ କରୁନ୍। ଆପଣମାନେ ସ୍କ୍ରିନସଟ୍ ପହେଲା ପଠାବେ, ତାର୍ ବାଦେ ଫୋନ୍ କରବେ, ତ ଆପଣମାନେ ସେତାର ସଠିକ୍ ଦାମଟା ଜାନି ପାରବେ। ଆଉ ଡାଇରେକ୍ଟ ହ୍ୱାଟ୍ସଆପ୍ ମେସେଜ କରଲେ ବି ସେତାର ଦାମ ଆପଣମାନେ ଜାନି ପାରବେ। ଦେଖୁନ୍, ଇ ସବୁ ଆପଣମାନେ 2000 ଭିତରେ ପାଇପାରବେ। ଆଉ ଦେଖୁନ୍, ଆପଣମାନେ ବିହାଘରିଆ, ଲଗନ ଶାଢ଼ୀ ମାନେ ଘିନବାକେ ଚାହୁଁଛନ୍, ତ ଏଛନୁ ଘିନି ରଖୁନ୍। ଆଉ ଏଛନି ସବୁ ଶସ୍ତାରେ ଆପଣମାନେ ପାଇପାରବେ। ଦେଖୁନ୍, ନୂଆ ନୂଆ ଭେରାଇଟି ମାନେ କଲେକ୍ସନ ମାନେ ଦେଖୁନ୍। ଆଉ ଆପଣମାନେ ଦମ୍ ଧରୁନ୍, ବହୁତ ଖାସ୍ ଖାସ୍ କଲେକ୍ସନ ମାନେ ଏଇଟା ଦେଖୁନ୍, କେଡ଼େ କେଡ଼େ ଡେଙ୍ଗ କରି ରଖା ହେଇଛେ, ଇ ସବୁ ଆମେ ଦେଖମା। ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ, ଇ ସବୁ ଆପଣମାନେ 2000 ଭିତରେ ପାଇବେ। ଦେଖୁନ୍, ସଠିକ୍ ଦାମ ଜାନବାର୍ ଲାଗି ଆପଣମାନେ ନାନୀଙ୍କୁ କଲ୍ କରୁନ୍। ଆପଣମାନେ ଫୁଲ୍ ସ୍କ୍ରିନରେ ସବୁ ଡିଜାଇନ ଦେଖି ପାରୁଛନ୍। ଦେଖୁନ୍। ସବୁ ଡବଲ ଡବଲ ବି ଆସବା। ଆଚ୍ଛା, ଇ ଯାହା କଲେକ୍ସନ ଦେଖୁଛନ୍, ଜଷ୍ଟ ସାମ୍ପଲ୍ ମାନେ ଆପଣଙ୍କୁ ଦେଖା ହଉଛେ। ଆପଣମାନେ ଏନ୍ତା ଡବଲ ନେବାକେ ଚାହିଁବେ, ଯୁଡ଼ି ଯୁଡ଼ି ନେବାକେ ଚାହିଁବେ, ତ ଆପଣମାନେ ପାଇଯିବେ। ଦେଖୁନ୍, ଖାଲି ଲେଟେଷ୍ଟ କଲେକ୍ସନ ମାନେ ଆଉ ଡିଫରେଣ୍ଟ ଡିଫରେଣ୍ଟ ପ୍ୟାଟର୍ନ ମାନେ ଦେଖୁନ୍। ଇଏ ସବୁ ଆପଣମାନେ 2000 ଭିତରେ ପାଇବେ। ଦେଖୁନ୍, ତ ଆପଣମାନେ ଜଲଦି ଜଲଦି ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲରେ ନୂଆ ତ ସବସ୍କ୍ରାଇବ୍ ବି କରୁନ୍। ତ ଇହାଦେ ଆମେ ଆଉ କିଛି ନୂଆ ଥାପିରେ ଦେଖମା, କେତେ ଭିତରେ ଆସବା? ଏଟା 3000 ଭିତରେ। 3000 ଭିତରେ ଆସବା। ତ ଆପଣମାନେ ଭିଡିଓକେ ବିଲକୁଲ ବି ସ୍କିପ୍ ନାଇଁ କରବେ କି ନଜର ବି ଇଆଡ଼େ ସିଆଡ଼େ ନାଇଁ କରବେ। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆପଣମାନେ ନାହେଲେ ମିସ୍ କରିନେବେ। ସବୁ 3000 ଭିତରେ ଆସବା ନାଇଁ? ହଁ, 3000। ଦେଖୁନ୍ ଭେରାଇଟି ମାନେ ହାଫ୍ ହାଫ୍ ହିସାବେ କାମ ହେଇଛେ ଆର୍ ସିଙ୍ଗଲ ସୂତା ଧଡ଼ି କଲେକ୍ସନ ହେ। ଦେଖୁନ୍ ଇ କଲେକ୍ସନ 3000 ଭିତରେ ଆସବା। ତ ଆପଣମାନକୁ ଦାମ ନାଇଁ ବତାବାର ପଛେ କିଛି ରିଜନ୍ ଅଛେ। ଫେର୍ ବି ନାନୀ ଘରେ ଆପଣଙ୍କୁ ମାନେ ଟିକେ ହେଲ୍ପ କରୁଛନ୍, ଆପଣମାନେ ଦାମ ଜାନି ପାରବେ, ଆପଣଙ୍କର କେନ୍ ଶାଢ଼ୀ ବଜେଟରେ ଆଏବା ନାଇଁ ଆଏବା କିଛିଟା ଆପଣମାନେ ଆଇଡ଼ିଆ ଲଗେଇ ପାରବେ। ସେ ହିସାବେ ଆପଣଙ୍କୁ କିଛିଟା ଆଇଡ଼ିଆ ଦିଆ ହଉଛେ। ଆପଣମାନକୁ ଯେନ୍ ଶାଢ଼ୀ ବଜେଟରେ ଭିତରେ ଆସୁଛେ, ସେଟାର ସ୍କ୍ରିନସଟ୍ ନଉନ୍ ଆର୍ ନାନୀକୁ ହ୍ୱାଟ୍ସଆପ୍ ଆପଣମାନେ କରୁନ୍। ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ। ଆର୍ ଆଡ୍ରେସ୍ ବି ଦିଆ ହେଇଛେ। ଆପଣମାନେ ଇହାଦେ ଯେନ୍ ଶାଢ଼ୀ ମାନେ ଦେଖୁଛନ୍, ଇ ସବୁ ଆପଣଙ୍କୁ 3000 ଭିତରେ ମିଲବା। ଦେଖୁନ୍, 3000 ଭିତରେ ଦେଖିପାରୁଛନ୍ କଲେକ୍ସନ୍ ମାନେ, ଭେରାଇଟି ମାନେ। ନାନୀ, ଇ ସବୁ ବ୍ଲାଉଜ ପିସ୍ ଇଥି ମିଲବା କି ନି ଇଥି? ବ୍ଲାଉଜ ପିସ୍ ନା ଆସେ। ଇଥି ନାଇଁ ଆସେ। ଠିକ୍। ତ ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍ କଲେକ୍ସନ୍ ମାନେ, ଭେରାଇଟି ମାନେ, ଇ ସବୁ ବିନା ବ୍ଲାଉଜ ପିସ୍ ବାଲା ଏ, ଆଉ 3000 ଭିତରେ ଇ ସବୁ କଲେକ୍ସନ୍ ଆସବା। ଦେଖୁନ୍ କାମ କେନ୍ତା ହେଇଛେ, ସବୁ ନୂଆ ନୂଆ କଲେକ୍ସନ୍ ଏ, ସାନ ଶାଢ଼ୀ କଲେକ୍ସନ୍ ଏ। ମାନେ ଇ ସାନ ଶାଢ଼ୀ ଲମ୍ବା ଚଉଡ଼ା ଆଏବା କି କେନ୍ତା? ହଁ, ଲମ୍ବା ଚଉଡ଼ା। ଆସବା ନା? ଆସବା। ଠିକ୍, ଖାଲି ବ୍ଲାଉଜ ପିସ୍ ନାଇଁ ଆସେ। ହଁ, ଖାଲି ବ୍ଲାଉଜ ପିସ୍ ନାଇଁ ଆସେ। ଆଉ ଇ ସବୁ ଆପଣଙ୍କୁ 3000 ଭିତରେ ମିଲବା। ଦେଖୁନ୍, ଫୁଲ୍ ସ୍କ୍ରିନରେ ଫୁଲ୍ ଡିଜାଇନ ମାନେ ଦେଖୁନ୍। ତ ଆଜି କିଛି ନାଇଁ ହେଲେ ବି 300ରୁ 400 କଲେକ୍ସନ୍ ଦେଖାବାର ଟାର୍ଗେଟ ଏ। ତ ଭିଡିଓ ବହୁତ ଲମ୍ବା ହେବା, ସେ ହିସାବେ ଆପଣମାନଙ୍କୁ କମ୍ ଟାଇମରେ ଅଧିକା କଲେକ୍ସନ୍ ଦେଖାବାକେ ଆମେ ଚାହୁଁଛୁଁ। ସବୁ ଶାଢ଼ୀକେ ପୁରା ଫୁଲ୍ ଖୁଲି ଖୁଲିକେ ଦେଖାମୁ ତ ଭିଡିଓ ବହୁତ ଲମ୍ବା ହେଇଯିବା, ଆପଣମାନେ ବୋର୍ ହେଇଯିବେ, ଭିଡିଓକେ ସ୍କିପ୍ କରିଦେବେ। ତ ଆପଣମାନେ ସର୍ଟ ଟାଇମରେ ଅଧିକା କଲେକ୍ସନ୍ ଦେଖୁନ୍। ଆପଣଙ୍କୁ ଯେନ୍ କଲେକ୍ସନ୍ ଭଲ୍ ଲାଗୁଛେ, ସେଥି ଗୋଟେ ସେ ଶାଢ଼ୀର ସ୍କ୍ରିନସଟ୍ ନେଇକରି ଗୋଟେ ଟିକ୍ ମାରିକରି ନାନୀକୁ ହ୍ୱାଟ୍ସଆପ୍ ନମ୍ବରରେ ସେଣ୍ଡ କରବେ। ତ ଆପଣମାନେ ସେତାର ଦାମ ବି ଜାନି ପାରବେ ଆଉ ପରଚେସ୍ ବି କରିପାରବେ। ଆଉ ନାନୀକର୍ ନେ ଅଫଲାଇନ୍ ଆର୍ ଅନଲାଇନ୍ ଦୁହି ସୁବିଧା ଆଭେଲେବଲ୍ ଅଛେ। ଆପଣମାନେ ଦୁହି ସୁବିଧାରେ ଶାଢ଼ୀ ପାଇପାରବେ। ଆପଣମାନେ ଓଡ଼ିଶାରୁ ଦେଖୁଛନ୍ କି ପୁରା ଇଣ୍ଡିଆରୁ ଦେଖୁଛନ୍ କି ଇଣ୍ଡିଆ ବାହାରୁ ଦେଖୁଛନ୍, ଯେନୁ ବି ଦେଖୁଛନ୍, ଆପଣମାନେ ଅନଲାଇନ୍ ମାଧ୍ୟମରେ ଶାଢ଼ୀ ବି ପାଇପାରବେ। ନାନୀକର ଘରକେ ଆଇବାର ବି ଦରକାର ନାଇଁନ, ଆରାମସେ ଆପଣଙ୍କର ଘରକେ ପହଞ୍ଚି ଯିବା ଶାଢ଼ୀ। ଦେଖୁନ୍, ଇ ସବୁ କଲେକ୍ସନ୍ 3000 ଭିତରେ ଆସବା। ଦେଖୁନ୍, 3000 ଭିତରେ ବିନା ବ୍ଲାଉଜ ପିସ୍ ବାଲା କଲେକ୍ସନ୍ ହେ, ଆଉ ଲମ୍ବା ଚଉଡ଼ା ପୁରା ସବୁଥି ଆପଣମାନେ ପାଇପାରବେ। ଦେଖୁନ୍, ଡିଫରେଣ୍ଟ ଡିଫରେଣ୍ଟ ପ୍ୟାଟର୍ନ କଲେକ୍ସନ୍ ମାନେ ସବୁ ହାତ ବୁନି କଲେକ୍ସନ୍ ହେ, ଆଉ ପିଓର ସମ୍ବଲପୁରୀ ସୂତା କଲେକ୍ସନ୍। ସବୁ ଶାଢ଼ୀ ଆପଣମାନେ ଡବଲ ଡବଲ, ଜୁଡ଼ା ଜୁଡ଼ା ପାଇପାରବେ ସବୁ ଶାଢ଼ୀ। ଆପଣଙ୍କୁ ଜଷ୍ଟ ଗୁଟେ ଗୁଟେ ସାମ୍ପଲ୍ ଦେଖା ହଉଛେ। ଆପଣଙ୍କୁ ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଆପଣମାନେ ସ୍କ୍ରିନସଟ୍ ମାରିକରି ନାନୀକୁ ହ୍ୱାଟ୍ସଆପ୍ କରୁନ୍। ଦେଖୁନ୍, ସଠିକ୍ ଦାମ ଆପଣମାନେ ଜାନିପାରବେ, ଆପଣମାନେ ଖାଲି ନାନୀକୁ ମେସେଜ୍ କରୁନ୍। ତ 3000 ଭିତରେ ଯେତ୍କି କଲେକ୍ସନ୍ ଆଏବା ଆମେ ଦେଖୁଛୁଁ। ଏଟା ଆଁଚଲ। ଇଟା ଆଁଚଲ, ଏଟା ତାର ବଡି ସାଇଡ୍। ତ ଯେନ୍ତା କପଡ଼ା ଆସୁଥିଲା, ସେନ୍ତା କପଡ଼ା ବି। ହେନ୍ତି କ୍ୱାଲିଟି ନି କେଁ? ଦେଖୁନ୍, ଖାଲି ଦାମ ଶସ୍ତା ହେଇଛେ, ତାର ମାନେ ନାଇଁ ଭାବୁନ୍ ଯେ କ୍ୱାଲିଟି ଶସ୍ତା ହେଇଛେ। ଯେନ୍ତା ଆଗରୁ କ୍ୱାଲିଟି ନାନୀ ଘରେ ଦଉଥିଲେ, ଆଏଜ୍ ବି ହେନ୍ତେ ହି କ୍ୱାଲିଟି ଦଉଛନ୍। ଦେଖୁନ୍ କଲେକ୍ସନ୍, ଇ ସବୁ ଆପଣମାନେ 3000 ଭିତରେ ପାଇବେ। ତ ଆଜି ପୁରା 10,000 ଭିତରେ ଯାହା ଆଏବା, ଆମେ ସବୁ ଦେଖମା। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ୍। ଆଁଚଲ ସାଇଡ୍, ଆର୍ ଏଟା ତାର ବଡି ସାଇଡ୍। କୁନୁଆ ବ୍ୟବହାର ଦଉନ୍ କି ନିଜେ ବ୍ୟବହାର କରୁନ୍, ଏକ ନମ୍ବର କଲେକ୍ସନ୍ ହେ। ଦେଖୁନ୍, ଇ ସବୁ ଆପଣମାନେ 3000 ଭିତରେ ପାଇବେ। ନାଇଁ ଭାବୁନ୍ ଯେ ଅଏତକା ପଡ଼ବା। ଦେଖୁନ୍, 3000 ଭିତରେ ଆସବା। ସଠିକ୍ ଦାମ ଜାନବେ ଆପଣମାନେ, ଫୋନ୍ କରୁନ୍। ଦେଖୁନ୍, ଯୁଡ଼ି ମାନେ ଦେଖୁନ୍ କେତେ ସାରା। ଆର୍ ସବୁ ଡିଜାଇନ ଆପଣମାନେ ଦେଖି ପାରୁଛନ୍। ଅଲଗା ଅଲଗା ଆସୁଛେ ନାଇଁ? ଦେଖୁନ୍, ସବୁ ଶାଢ଼ୀର କଲର୍ ଆଉ ଡିଜାଇନ ଅଲଗା ଅଲଗା ଆସୁଛେ। ଦେଖୁନ୍ ଇ କଲେକ୍ସନ୍, ଇଟା ବି ହେଇ ଡିଜାଇନ ନାଇଁ? କଲର୍ ଖାଲି ଅଲଗା ହେ। ଦେଖୁନ୍, ଆପଣଙ୍କୁ ହେଇ ରେଞ୍ଜ ଭିତରେ ହିଁ ମିଲବା। ଆର୍ ଦେଖମା କେନ୍ତା କେନ୍ତା ଶାଢ଼ୀ ମାନେ ବାହାରିବା। ଦେଖୁନ୍ ଇ କଲେକ୍ସନ୍, ଇଟା ବି ହେଇ ଡିଜାଇନ ହେ, ବାକି କଲର୍ ଅଲଗା ହେ, ଆଉ ରେଞ୍ଜ ବି ସମାନ ଅଛେ। ଦେଖୁନ୍ ଭେରାଇଟି। ଆଉ ଦେଖମା, ଇଟା ଗୁଟେ କେନ୍ତା, ଇଟା ବି ହେଇ ନାଇଁ? ଖାଲି କଲର୍ ଅଲଗା ହେ। ଠିକ୍। ଦେଖୁନ୍, ଇ କଲେକ୍ସନ୍ ପୁରା ପାଖୁ ଆପଣଙ୍କୁ ଦେଖୁଛେଁ। ସୁନ୍ଦର ଲାଗୁଛେ। ଦେଖୁନ୍, କେତେ ସଫା ସଫା କାମ ହେଇଛେ ଆଁଚଲ ସାଇଡ୍, ଆଉ ବଡି ସାଇଡ୍ ବି ପୁରା କ୍ଲିୟର କାମ ହେଇଛେ। ଆର୍ ଦେଖମା କେନ୍ତା କଲେକ୍ସନ୍ ବାହାରିବା। ଦେଖୁନ୍, ଡବଲ ଧଡ଼ି। ଆଚ୍ଛା, ନାନୀ, ଇ ଡବଲ ଧଡ଼ି ବି 3000 ଭିତରେ ଆସବା? ଭିତରେ ଆସବା। 3000 ଭିତରେ ଆସିଯିବା ନାଇଁ? ଦେଖୁନ୍, ଡବଲ ଧଡ଼ି, ସୂତା ଧଡ଼ି, ଡବଲ ଧଡ଼ି। ଏଟା ଆଁଚଲ। ଆଁଚଲ ସାଇଡ୍, ଆର୍ ଇଟା ବଡି ସାଇଡ୍। ତ ଆପଣମାନେ ସମସ୍ତେ ଜାନିଛନ୍, ନାନୀଙ୍କର ମାନେ ପ୍ରାୟ ବଡ଼ ବଡ଼ ଶାଢ଼ୀ ମାନେ ବହୁତ ପସନ୍ଦ କରସନ୍। ତ ଆଜି ହେଇ ଟାଇପ୍‌ର କଲେକ୍ସନ୍ ଅଛେ, ହେଇ ଟାଇପ୍‌ର କଲେକ୍ସନ୍ ବି ଆମେ ଦେଖମା। ଆଉ ଇ ସବୁ ଆପଣମାନେ ଦେଖୁନ୍, କମ୍ ଦାମର କଲେକ୍ସନ୍ ବି କିଛି ନାନୀ ଘରେ କଲେକ୍ଟ କରିଛନ୍। ଆପଣଙ୍କୁ ଶସ୍ତା ମହଙ୍ଗା ସବୁ କିଛି ଗୁଟେ ଭିଡିଓରେ ଦେଖା ହେବା। ଦେଖୁନ୍ ଆଁଚଲ ସାଇଡ୍। ବଡ଼ ଶାଢ଼ୀର ଆଁଚଲ। ବଡ଼ ଶାଢ଼ୀର ଆଁଚଲ ନାଇଁ? ଦେଖୁନ୍, ବଡ଼ ଶାଢ଼ୀର ପ୍ୟାଟର୍ନ ସାନ ଶାଢ଼ୀରେ ହେଇଛେ, ଆପଣମାନେ ଦେଖିପାରୁଛନ୍। ଦେଖୁନ୍ କଲେକ୍ସନ୍। ତ ଆପଣଙ୍କୁ ସବୁ କଲେକ୍ସନ୍ ଭଲ୍ ଭାବେ ଦେଖା ହେବା, ଆପଣମାନେ ଭଲସେ ଦେଖୁନ୍। ତ ଇହାଦେ ଆମେ ଇ ଥାପିରୁ ଦେଖମା, ମାନେ ଇ ଭିତରେ କେନ୍ତା ଡିଜାଇନ ଶାଢ଼ୀ ବାହାରିବା? ଥାନ ଶାଢ଼ୀ ବାହାରିବା। ଆଚ୍ଛା, ପ୍ଲେନ୍ ଧଡ଼ିର। ପ୍ଲେନ୍ ଧଡ଼ି ନାଇଁ? ଆଚ୍ଛା, ଇଟା କେତେରୁ କେତେ ଭିତରେ ମିଲିଯିବା? 5000 ତକ୍ ଆସବା। ଆଚ୍ଛା, 5000 ଭିତରେ? ଠିକ୍। ତ ଦେଖମା, ଥାନ ଶାଢ଼ୀ କଲେକ୍ସନ୍ ମାନେ, ପ୍ଲେନ୍ ଧଡ଼ି କଲେକ୍ସନ୍ ମାନେ, ଆଉ ବ୍ଲାଉଜ ପିସ୍ ଆଟାଚ୍ ବାଲା ସମ୍ବଲପୁରୀ ଶାଢ଼ୀ ମାନେ ଆମେ ଦେଖମା। 5000 ଭିତରେ ଇ ସବୁ ଆପଣମାନେ ପାଇବେ। ତ ଦେଖି ପାରଲେ, ଦେଖୁନ୍ ଇତାର ବଡି ସାଇଡ୍। ଠିକ୍। ତ ଏଥର ନାନୀ ଆମକୁ ପୁରା ଦନାନ ଦନାନ କରି ବାକି କଲେକ୍ସନ୍ ମାନେ ଦେଖାବେ। ତ ଦେଖୁନ୍, ଆଜି ସବୁ ଶାଢ଼ୀ ମାନେ ଦେଖା ହେବା ଆପଣଙ୍କୁ, କିଛିଟା ସାମ୍ପଲ୍ ଦେଖା ହଉଛେ। ଅଧିକା କଲେକ୍ସନ୍ ପାଇବାକେ ଯଦି ଚାହିଁବେ ତ ଆପଣମାନେ ନାନୀକୁ ମେସେଜ୍ କରବେ, ଆପଣମାନେ ଅଧିକା କଲେକ୍ସନ୍ ପାଇପାରବେ। ଦେଖୁନ୍, ବଛା ବଛା ଲେଟେଷ୍ଟ କଲେକ୍ସନ୍ ମାନେ ସବୁ ଆପଣମାନେ ଦେଖୁନ୍। ତ ଇଟା ବି ଆପଣଙ୍କୁ 5000 ଭିତରେ ହିଁ ମିଲବା। ଦେଖୁନ୍ କାମ, ସବୁ କ୍ୱାଲିଟି ଆଉ ଫାଇନ୍ ସୂତା କଲେକ୍ସନ୍। ଦେଖୁନ୍, ଥାନ ଶାଢ଼ୀ କଲେକ୍ସନ୍, ବ୍ଲାଉଜ ପିସ୍ ସାଙ୍ଗେ ଆଏବା। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଇ ସବୁ ଆପଣମାନେ ପାଇବେ। ଠିକ୍। ତ ଆଉ କାଣା ବାହାରି ଯିବା? ଆଉ କପଡ଼ା ବି କେତେ ସଫା। ସବୁ 120, 120 ସୂତା। ଦେଖୁନ୍, ସବ୍ 120, 120 ସୂତାରେ ଆସୁଛେ। ଇଟା ଗୋଟେ ଦେଖୁନ୍, ଧଡ଼ି ବାଲା ଏ, ଧଡ଼ି ବାଲା ଦେଖୁନ୍, ଇଥି ବ୍ଲାଉଜ ପିସ୍ ଆଏବା? ଏଥି ବ୍ଲାଉଜ ପିସ୍। 5000 ଭିତରେ ଆସବା? ହଁ। ଆଚ୍ଛା, ଠିକ୍। ତ ଦେଖମା ଆଉ କେନ୍ତା କଲେକ୍ସନ୍ ମାନେ ବାହାରିବା। ଦେଖୁନ୍, ଇଟା ଗୋଟେ ବଢ଼ିଆ କାମ ହେଇଛେ। ଦେଖି ପାରୁଛନ୍, ସ୍କ୍ରିନସଟ୍ ରଖୁଥିବେ, ବିଲକୁଲ ବି ଭୁଲବେ ନାଇଁ। ସ୍କ୍ରିନସଟ୍ ଯଦି ନାଇଁ ରଖବେ ତ ଆପଣମାନେ ହଇରାଣ ହେଇଯିବେ, ଆଉ ନାନୀ ଘରେ ବି ହଇରାଣ ହେବେ। ଦେଖୁନ୍, ଇଥି ବ୍ଲାଉଜ ପିସ୍ ନାଇଁ ଆସେ, ଇ ସପ୍ଟା ଲାଗି ବୋଲି। ଠିକ୍, ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। Black colour. ଦେଖୁନ୍, ପୁରାପୁରି ନୂଆ କଲେକ୍ସନ୍, ଏତଲେ କେହେ ଦେଖି ନାଇଁ ଥାଇ ଏନ୍ତା କଲେକ୍ସନ୍। ଇଟା ପହେଲା ଆମକୁ ଦେଖବାକେ ମିଲଲା। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ବ୍ଲାକ୍ ରେ ମେରୁନ୍। ଠିକ୍, ଦେଖମା ଇତାର ଆଞ୍ଚଲ ସାଇଡଟା ଦେଖି ପାରଲେ, ଇଥି ବି ବ୍ଲାଉଜ ପିସ୍ ଏଡ୍ ଅଛେ। ଦେଖୁନ୍, ବ୍ଲାଉଜ ପିସ୍ ଆସୁଛେ। ତ ଦେଖମା ଆଉ କାଣା ବାହାରି ଯିବା ଏଥର, ଦୁସରା ଥାପି ଦେଖମା ନାଇଁ? ଆଚ୍ଛା। 4-5000 ଭିତରେ। 4ରୁ 5000 ଭିତରେ। ଦେଖୁନ୍, କେତେ ସୁନ୍ଦର ହାଇଲାଇଟ୍ ୱାର୍କ ଶାଢ଼ୀ କଲେକ୍ସନ୍ ମିଲୁଛେ 3D ପ୍ୟାଟର୍ନରେ। ଦେଖୁନ୍ କଲେକ୍ସନ୍ କେତେ ବଢ଼ିଆ ଲାଗୁଛେ। ଦେଖି ପାରଲେ, ପୁରା ସଫା ସଫା କାମ ହେଇଛେ। ଦେଖୁନ୍, ଫୁଲ୍ ମ୍ୟାଚିଂ ଆପଣଙ୍କୁ। ପୁରା ମ୍ୟାଚିଂ। ଆଞ୍ଚଲଟା ବି ମିଲୁଛେ ନାଇଁ? 4ରୁ 5000 ଭିତରେ ଆସବା। ତ ଆପଣମାନେ କଣ୍ଟିନ୍ୟୁ ଦେଖୁନ୍, ହେଇ ରେଞ୍ଜ ଭିତରେ ଆପଣମାନେ ଇ ସବୁ କଲେକ୍ସନ୍ ପାଇବେ। ଆଉ ସବୁ ଫାଇନ୍ ସୂତା କଲେକ୍ସନ୍, 120, 120 ସୂତାରେ ଆପଣମାନେ ପାଇବେ। ଦେଖୁନ୍ ଭେରାଇଟି। କେତେ ସୁନ୍ଦର। ଦେଖୁନ୍, କେତେ ସଫା ସଫା କାମ ହେଇଛେ। ବ୍ଲାଉଜ ପିସ୍ ବି ଆସୁଛେ ତେହେରୁ। ଆର୍ ଦେଖୁନ୍ କଲେକ୍ସନ୍, ଇଟା ତ ମାନେ ମୁଇଁ ଦେଖୁଛେଁ ପୁରା ଫେମସ୍ ହେଇଗଲାନ ଇ ଶାଢ଼ୀ। ଦେଖୁନ୍, ଇ ଶାଢ଼ୀ ବି ବହୁତ ପପୁଲାର ହେଲାନ, ଡିମାଣ୍ଡିଂ କଲେକ୍ସନ୍ ମାନେ ଆଏ, ଆଏଜ୍ ବି ଚଲୁଛେ। ଆର୍ ଦେଖୁନ୍, ଇ କଲେକ୍ସନ୍ ବହୁତ ସୁନ୍ଦର ଲାଗୁଛେ, ଦେଖି ପାରୁଛନ୍ ପ୍ୟାଟର୍ନ କେତେ ସୁନ୍ଦର ଲାଗୁଛେ। ଦେଖୁନ୍ କଲେକ୍ସନ୍, ଇ ସବୁ ଆପଣମାନେ ହେଇ ଗୁଟେ ରେଞ୍ଜ ଭିତରେ ହିଁ ପାଇବେ। ଆର୍ ଦେଖମା ଆଉ କେନ୍ତା ଶାଢ଼ୀ ମାନେ ବାହାରିବା। ଦେଖୁନ୍, ସୁନ୍ଦର ସୁନ୍ଦର ଭେରାଇଟି ମାନେ ସବୁ ଦେଖୁନ୍। ଦେଖୁନ୍ କଲେକ୍ସନ୍ ମାନେ। ଏଟା 4ରୁ 5, 5.5 ଭିତରେ ଆସବା। ଆଚ୍ଛା, ଇ ସବୁ 4ରୁ 5000 ଭିତରେ ଆସବା ନାଇଁ? 5.5, 5.5। 5.5। ଠିକ୍। ଦେଖୁନ୍, ସଠିକ୍ ଦାମ ଆପଣମାନେ ଜାନି ପାରବେ, ଆପଣମାନେ ଖାଲି ଫୋନ୍ କରବାର ଦେରି ଏ, କି ମେସେଜ୍ କରବାର ଦେରି ଏ, ଆପଣମାନେ ସଠିକ୍ ଦାମ ଜାନବେ। ଦେଖୁନ୍ ଭେରାଇଟି ମାନେ। ତ ନାନୀ ଘରେ ମଜବୁର ଆନ୍, ନାନୀକୁ ମାନେ ଉପର ଆଡ଼ୁ ବୁନକର ଆଜ୍ଞା ପ୍ରେସର ଅଛେ, ଆଉ ପ୍ରାଇସ୍ ବତାବାର୍ ଲାଗି ମନା କରିଛନ୍, ସେଥିଲାଗି ବୋଲି ନାନୀ ଘରେ ନାଇଁ ବତାବାର୍, ଆଉ କିଛି ରିଜନ୍ ନାଇଁ ନ। ଇ ସମସ୍ୟା ବି ବହୁତ ଜଲ୍ଦି ସମାଧାନ ହେଇଯିବା। ଆପଣମାନେ ଦାମ ସହିତ ଶାଢ଼ୀ କଲେକ୍ସନ୍ ମାନେ ଦେଖି ପାରବେ ଆଉ ପରଚେସ୍ କରି ପାରବେ। ଦେଖୁନ୍ କଲେକ୍ସନ୍ ମାନେ, ଆଉ ଦେଖୁନ୍ ବଢ଼ିଆ ସୁନ୍ଦର କଲେକ୍ସନ୍ଟେ ଦେଖଉଛନ୍। ହେଇ 4ରୁ 5000 ଭିତରେ ଆସବା। ଦେଖୁନ୍। 5.5 ତକ୍। ଇଟା 5.5 ନି କେଁ? ସରି। 5.5 ଭିତରେ। 5500 ଭିତରେ, 4ରୁ 5.5, 4ରୁ 5500 ଭିତରେ ଇ ସବୁ କଲେକ୍ସନ୍ ଆସବା। ଦେଖୁନ୍ ଭେରାଇଟି ମାନେ, କଲେକ୍ସନ୍ ମାନେ ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ନାନୀ ଘରେ ଦେଖଉଛନ୍। ଆଉ ବି ତ କେତନେଟି ଅଛେ, ସବୁ ଦେଖେଇ ନା ହେ। ତ ଇହାଦେ ଆମେ ନାନୀଙ୍କର ମୋଷ୍ଟ ଡିମାଣ୍ଡିଂ କଲେକ୍ସନ୍ ମାନେ ଦେଖମା। ନାନୀ, ଇଟା କାଏଁ ଶାଢ଼ୀ ଏ? ଏଟା ଡବଲ ବର୍ଡର। ଡବଲ ବର୍ଡର ନାଇଁ? ଆମକୁ କେତେରୁ କେତେ ଭିତରେ ମିଲିଯିବା? ଏଟା 6, 5.5ରୁ 6.5 ତକ୍। ଆଚ୍ଛା, ଆଚ୍ଛା, 5.5ରୁ 6500 ଭିତରେ ମିଲବା। ତ ଦେଖୁନ୍ ନାନୀଙ୍କର ମାନେ ଲେଟେଷ୍ଟ କଲେକ୍ସନ୍ ମାନେ ଦେଖୁନ୍, ଡବଲ ଧଡ଼ି କଲେକ୍ସନ୍ ମାନେ, ଆର୍ ନାନୀଙ୍କର ବଡ଼ ଶାଢ଼ୀ ବେଶୀ ଚଲସି। ଦେଖୁନ୍, ଦେଖୁନ୍, ଆଞ୍ଚଲ ସାଇଡ୍ ଦେଖୁନ୍। ଆର୍ ନାନୀଙ୍କର ଖାସ୍ କଲେକ୍ସନ୍ ଆପଣମାନେ ବହୁତ ପସନ୍ଦ କରସନ୍। ଆଉ ନାନୀଙ୍କର ଇ କଲେକ୍ସନ୍ ଦେଖୁନ୍, 5.5ରୁ 6500 ଭିତରେ ଆସବା। ଦେଖୁନ୍ କଲେକ୍ସନ୍ ମାନେ ସବୁ। ତ ଯାହା ଅଛି ଆମେ ଗୁଟ ଗୁଟ କରି ଦେଖମା, ନାନୀ ଘରେ କେନ୍ତା କେନ୍ତା କଲେକ୍ସନ୍ ମାନେ ଆନିଛନ୍ ଯେ। ଦେଖୁନ୍, ସବୁ ପାଟ ଲେଖେ ଡିଜାଇନ୍ ହେଇଛେ, ଦେଖି ପାରୁଛନ୍। ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ୍ ଏ, ବାକି ପିନ୍ଧବେ ତ ଆପଣଙ୍କୁ ପାଟ ଶାଢ଼ୀ ପିନ୍ଧଲା ଲେଖେ ଲାଗବା। ଦେଖୁନ୍, ସବୁ ମାଛ ଧଡ଼ି ଆଉ ପାଟ ଧଡ଼ି ଆଉ ଡବଲ ଧଡ଼ି କଲେକ୍ସନ ମାନେ ଆଏ। ଦେଖୁନ୍, ଟି ବ୍ଲୁ ଆଉ ମାନେ ତ ପୁରେଇ ବି ନାଇଁ ହେବା। ପୁରେଇ ବି ନାଇଁ ହେବା ନାଇଁ। ଦେଖୁନ୍, କଲେକ୍ସନ କେତେ ସୁନ୍ଦର ଲାଗୁଛେ ଆପଣ ମାନେ ଦେଖୁନ୍, ମାନେ କଷ୍ଟମରକୁ ପୁରେଇ ବି ନାଇଁ ହେବାର ନାନୀ ଘରେ କହୁଛନ୍, ଏତ୍କି ଡିମାଣ୍ଡିଂ କଲେକ୍ସନ ମାନେ ଆଏ। ତ ଦେଖମା ଆଉ କେନ୍ତା କେନ୍ତା ଶାଢ଼ୀ ମାନେ ବାହାରିବା। ଦେଖୁନ୍, ପୁରା ଭଲସେ, ପୁରା ଭଲସେ ଆପଣ ମାନେ ଦେଖୁନ୍, ଜଲଦି ଜଲଦି ଆପଣ ମାନେ ଘରକି ପହଞ୍ଚୁନ୍। ଆଉ ଇ ଭିଡିଓରେ ମୁଇଁ ନାନୀକର ଘର ଦୁଆର ତ ନାଇଁ ଦେଖେଇ, ହେଲେ ଆଡ୍ରେସଟା ମୁଇଁ ମେନସନ୍ କରିଦେଇଛେଁ। ଆପଣ ମାନେ ଘରୁ ଯଦି ଆସିକି ନେବେ ତ ସବୁଠାନୁ ବେଷ୍ଟ ରହେବା। ଆର୍ ଦେଖମା କେନ୍ତା ଶାଢ଼ୀ ମାନେ ବାହାରିବା। ଦେଖୁନ୍, ଟି ବ୍ଲୁ ଆଉ ରେଡ୍। ସବୁ ନୂଆ କଲର। ସବୁ ନୂଆ ଡିଜାଇନ, ନୂଆ କଲର ନି? ଦେଖୁନ୍, କେନ୍ସି ଶାଢ଼ୀର ଡିଜାଇନ କେନ୍ସି ଶାଢ଼ୀ ସାଙ୍ଗେ ମ୍ୟାଚ୍ ନାଇଁ ହେବାର୍, ସବୁ ଅଲଗ୍ ଅଲଗ୍ ଡିଜାଇନରେ ଶାଢ଼ୀ ମାନେ ଆପଣ ମାନେ ପାଉଛନ୍। ତ ଦେଖମା ଆଉ କେତେ ଶାଢ଼ୀ ଅଛେ। ତ ଏତ୍କି ସବୁ ଶାଢ଼ୀ ତ ଗୁଟେ ଭିଡିଓ ଦେଖେଇ ନାଇଁ ହୁଏ। ଦେଖୁନ୍, ଇଟା ସେ ସରଫ କଲର, ରାମା ଗ୍ରୀନ ସାଙ୍ଗେ ଇହାଦେ ଇ ସରଫ କଲର ଶାଢ଼ୀଟା ବହୁତ ଚଲୁଛେ, ବହୁତ ଡିମାଣ୍ଡ ହଉଛେ, ମାନେ ଫୁଲ୍ ଟ୍ରେଣ୍ଡରେ ଅଛେ, ମାନେ ଆସୁନ୍ ସାର୍ ସରି ଯାଉଛେ, ଏତ୍କିରେ ଡିମାଣ୍ଡ ହଉଛେ। ଆର୍ ଦେଖମା କେନ୍ କିସମର କଲର ମାନେ ବାହାରିବା। ୱାଓ, ଇଟା ଗୁଟେ କାଏଁ କଲର ନାନୀ, ଇଟା ଗୁଟେ? ଏଟା ଲାଇଟ୍ ପିଙ୍କ କଲର। ଆଚ୍ଛା, ଦେଖୁନ୍, ମିକ୍ସିଂ ଟାଇପର ଗୁଟେ ପିଙ୍କ କଲର ଆମକୁ ଦେଖବାକେ ମିଲୁଛେ, ଦେଖି ପାରୁଛନ୍। ଆର୍ ଗୁଟେ ନୂଆ କଲର ଏଇଟା ପହେଲା ଆମକୁ ଦେଖବାକେ ମିଲଲା। ଆଞ୍ଚଲର ବାନ୍ଧ କାମ ଦେଖୁନ୍, ଦେଖଲେ ବଡିର ବାନ୍ଧ କାମ ଦେଖିଦେମା। ମାତ୍ର 5,500ରୁ 6,500 ଭିତରେ ଆସବା ଇ ସବୁ କଲେକ୍ସନ। ତେହେରୁ ଦେଖୁନ୍ ଇ କଲେକ୍ସନ, ୱାଓ, ପୁରା ପାଟ ଶାଢ଼ୀ ଲେଖେ ଥୁଇ ହଉଛେ। ଆପଣ ମାନେ ଦେଖୁନ୍, ପୁରା ପାଟର ଲୁକ୍ ଆସୁଛେ। ଆର୍ ଆଞ୍ଚଲ ଥି ମାଛ। ଧଡ଼ି ଥି ବି ମାଛ ନାଇଁ? ଠିକ୍। ତ ଆପଣ ମାନେ ଦେଖଲେ ଭାବୁଥିବେ ବହୁତ ମହଙ୍ଗା ଶାଢ଼ୀ ଏ, ଲୋକକୁ ଘିଚବାର୍ ଲାଗି ଏନ୍ତା କମ୍ ଦାମ ବତଉଛନ୍, ବାକି ଏନ୍ତା କିଛି ନୁହେଁ। ସେ ନାନୀ ଘରେ ଯେନ୍ ଦାମ ବତଉଛନ୍ ହେଟା ହିଁ ଏ, ଆର୍ ସେ ଭିତରେ ହିଁ ଆପଣଙ୍କୁ ମିଲବା। ଦେଖୁନ୍, ଯେନ୍ ଦାମ ନାନୀ ଘରେ ବତଉଛନ୍ ସେଟା ନାନୀଙ୍କର ସଠିକ୍ ଦାମ ନୁହେଁ। ଆପଣଙ୍କୁ ସଠିକ୍ ଦାମ ଯେନ୍ଟା ପଡ଼ବା, ଆପଣ ମାନେ ଜାନବାକେ ଚାହୁଁଛନ୍, ଫୋନ୍ କରୁନ୍। ଦେଖୁନ୍, ପୁରାପୁରି ନୂଆ ଡିଜାଇନ ଦେଖି ପାରୁଛନ୍। ଇନ୍ତା କଲେକ୍ସନ ପହେଲା ଇଟା ଦେଖବାକେ ମିଲୁଛେ। ଦେଖୁନ୍, କେନ୍ସି ଠାନେ ଦେଖବାକେ ନାଇଁ ମିଲିଥାଇ, ଆଉ ଇଟା ପହେଲା ଦେଖବାକେ ମିଲୁଛେ। କାଁ ବୋଇଲାନି? ଛଅ ଧଡ଼ିର। ଛଅ ଧଡ଼ି ବୋଇଲେ ଇ ଥାପି ଆଜ୍ଞା? ହଁ। ଆଚ୍ଛା, ଠିକ୍। ତ ଆମେ ଏଛିନ୍ ଇ ଥାପିରୁ କଲେକ୍ସନ ଦେଖମା। ଦେଖୁନ୍, ଛଅ ଧଡ଼ି, ଖାଲି ଛଅ ଧଡ଼ି ବାହାରବା କି ଆଠ ଧଡ଼ି, 10 ଧଡ଼ି ବାହାରିବା? ହଁ, ଆଠ ଧଡ଼ି ବି ବାହାରବା, ଛଅ ଧଡ଼ି ବି। ଆଚ୍ଛା, ଠିକ୍। ଇ ସବୁ ଯାହା ଅଛେ ତ ଗୁଟେ ଭିଡିଓ ଦେଖେଇ ନାଇଁ ହୁଏ। ଆପଣମାନେ ସବୁ କଲେକ୍ସନ ଦେଖବାକେ ଚାହୁଁଛନ୍, ପାଇବାକେ ଚାହୁଁଛନ୍, ତ ଜଲଦି ଜଲଦି ନାନୀକୁ ମେସେଜ କରୁନ୍। ଆର୍ ଇ ଥାପି ଭିତରେ ଆପଣଙ୍କୁ ଲାଷ୍ଟ 10,000 ଭିତରେ ସବୁ କଲେକ୍ସନ ମିଲିଯିବା। ଆର୍ ନାନୀ, ତାର ବଡି ସାଇଡ୍ ଭଲସେ ଦେଖେଇଦେବେ। ତାର ଆଞ୍ଚଲ ଦେଖୁନ୍। ଇଟା ଆଞ୍ଚଲ ସାଇଡ୍ ଦେଖୁନ୍, କାମ ଦେଖୁନ୍, କେତେ ସଫା ସଫା କାମ ହେଇଛେ। ବଡି ସାଇଡ୍ ଦେଖୁନ୍, 10,000 ଭିତରେ ଆଏବା। ଦେଖୁନ୍, 10,000 ଇତାର ସଠିକ୍ ଦାମ ନୁହେଁ, ଆପଣଙ୍କୁ ଜଷ୍ଟ ଗୁଟେ ଅନୁମାନ କରବାର୍ ଲାଗି ଇଟା ଗୁଟେ ରେଞ୍ଜ ବତା ହଉଛେ। ସେ ଇ ଭିତରେ ପଡ଼ବା। ଦେଖୁନ୍, ଜାଗର ଡିଜାଇନ, ପୁରାପୁରି ନୂଆ ଡିଜାଇନ, ନୂଆ କଲେକ୍ସନ। ଦେଖୁନ୍, ଛଅ ଧଡ଼ିରେ ଆପଣଙ୍କୁ ମିଲୁଛେ। ଦେଖୁନ୍ ଭେରାଇଟି। ତ ନାନୀ ଘରେ କିଛି କାଁ ବୋଇଲାନି? ତାର ବର୍ଡର ଦେ। ବର୍ଡରରେ କାଣା? ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ଇଟା ତାର ହ୍ୟାଣ୍ଡରେ ୱାର୍କ ମିଲୁଛେ ନାଇଁ? ହଁ। ଠିକ୍, ଠିକ୍। ତ ଦେଖମା, ନାନୀ ଘରେ ଆଉ ଆମକୁ କେନ୍ତା କେନ୍ତା କଲେକ୍ସନ ମାନେ ଦେଖାବେ, ଆମେ ସବୁଟା କଭର କର୍ମା। ଦେଖୁନ୍ ଇ କଲେକ୍ସନ, ଆପଣଙ୍କୁ ଇ ଶାଢ଼ୀରେ ବହୁତ ୟୁନିକ୍ ୱାର୍କ ମିଲବା। ଆପଣମାନେ ଭଲସେ ଦେଖୁନ୍, ଆପଣମାନେ ଜାନି ପାରବେ। ତାର ବ୍ଲାଉଜ ପିସ୍‌ରେ ବି କାମ ମିଲବା। ଆଚ୍ଛା, ଏନ୍ତା ଧଡ଼ି କାମ ମିଲବା ନାଇଁ ବ୍ଲାଉଜ ପିସ୍‌ରେ? ହଁ। ଆଚ୍ଛା, ଆଚ୍ଛା। ତ ସଠିକ୍ ଦାମ ଆମେ ବତେଇ ନାଇଁ ପାରୁ, ଆମେ ମଜବୁର ହଉଁ। ଯଦି ଆପଣଙ୍କୁ ଭଲ୍ ଲାଗୁଛେ, ସ୍କ୍ରିନଶଟ ରଖୁନ୍। ଆର୍ ଦେଖମା କେନ୍ତା ଶାଢ଼ୀ ନାନୀ ଘରେ ଦେଖାବେ। ଦେଖୁନ୍ କଲେକ୍ସନ ଆପଣମାନେ ଦେଖୁନ୍। ଆପଣମାନେ ଆଚ୍ଛା ଆଚ୍ଛା ଜାଗାକେ ଯିବେ ତ ଏନ୍ତା କଲେକ୍ସନ ବି ଦେଖବାଟା ମୁସ୍କିଲ ହେଇଯିବା। ଦେଖୁନ୍, ପୁରା ଶାଢ଼ୀ ଆପଣମାନେ ଦେଖୁନ୍, 12,000, 15,000 କେନ୍ସି ଠାନ୍‌କେ ବି ଯାଉନ୍, ତାରନୁ କମ୍ ନାଇଁ ପଡ଼େ। ଏତ୍କି ମାନେ ରେୟାର କଲେକ୍ସନ ଏ। ତେହେରୁ ଆର୍ ଗୁଟେ କଲେକ୍ସନ ଦେଖୁନ୍, ୱାଓ! ତ ନାନୀ ଭିଡିଓରେ ଯେନ୍ତା ବାଛି ବାଛି ଦେଖଉଛ, କଷ୍ଟମର ଆଇଲେ ବି ତାହାକୁ ଏନ୍ତି ପୁରା ଶାଢ଼ୀ ମିଲବା ତ? ହଁ, ହଁ। ଠିକ୍। ତ ଦେଖୁନ୍। କଷ୍ଟମର ଆଇଲେ ବି ଯେନ୍ତା ଚାହିଁବେ ସେନ୍ତା। ହେନ୍ତା ମିଲିଯିବା ନାଇଁ? ଠିକ୍। ଦେଖୁନ୍ କଲେକ୍ସନ ଆପଣଙ୍କୁ ହେଇ ରେଞ୍ଜ ଭିତରେ ହିଁ ମିଲବା। ଆର୍ ଦେଖମା କେନ୍ତା ଶାଢ଼ୀ ବାହାରିବା। ଦେଖୁନ୍ ଇ କଲେକ୍ସନ ପୁରାପୁରି ନୂଆ କଲେକ୍ସନ ଏ। ଇନ୍ତା ଡିଜାଇନ ପହେଲା ଆମକୁ ଦେଖବାକେ ମିଲଲା। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ପୁରା ଭଲସେ ଦେଖୁନ୍, ପୁରା ନୂଆ କଲେକ୍ସନ୍ ଏ। ମତେ ତ ପହଲା ଦେଖବାକେ ମିଲୁଛେ, ବାକି ଆପଣମାନେ ଯଦି ଆଗରୁ କାହିଁ ଦେଖିଛନ୍ ତ ଗୁଟେ ପକ୍କା କମେଣ୍ଟ କରି ଜଣାବେ। ତ ଦେଖୁନ୍, ଇନ୍ତା ଇନ୍ତା କଲେକ୍ସନ୍ ଆଜି ଆପଣଙ୍କୁ ଇ ଭିଡ଼ିଓରେ ଦେଖବାକେ ମିଲବା, ମାନେ ଯେନ୍ତା କି ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ କି କେନ୍ସି ଠାନେ ମିଲବା ବୋଲି ବି ଆପଣମାନେ ଭାବି ନାଇଁ ଥିବେ, ଇନ୍ତା ଇନ୍ତା କଲେକ୍ସନ୍ ଆପଣଙ୍କୁ ଦେଖବାକେ ମିଲବା। ସବୁ ଶାଢ଼ୀ ନାନୀ ସିଙ୍ଗଲ ସିଙ୍ଗଲ ପିସ୍ ଅଛେ କି 8-10 ଖଣ୍ଡ ମିଲିଯିବା? ସିଙ୍ଗଲ ସିଙ୍ଗଲ ଅଛେ, କେନ୍ଟା ଡବଲ ଡବଲ ବି ଅଛେ। ଆଚ୍ଛା, ଆଚ୍ଛା। ଦେଖୁନ୍, ଏ କଲେକ୍ସନ୍। ତ ଆଜି ମୁଇଁ ଆପଣଙ୍କୁ ବହୁତ ସୁନ୍ଦର କଲେକ୍ସନ୍, ପୁରା ଫୁଲ୍ ହାଇଲାଇଟ୍ ହିସାବେ ଦେଖାମି। ଆପଣମାନେ ଦେଖୁନ୍ ସାର୍, ସିଲେକ୍ଟ କରିନେବେ। ମାନେ ମୁଇଁ ଆଉ କାଣା କହେମି, ମତେ ନିଜକୁ ବିଶ୍ୱାସ ନାଇଁ ହେବାର୍, ମାନେ ଗାଁ ଭିତରେ, ରେମୁଣ୍ଡା ଗାଁରେ ଏତ୍କି ସୁନ୍ଦର ସୁନ୍ଦର ଶାଢ଼ୀ ମାନେ ମିଲୁଛେ କହେଲେ ମୁସ୍କିଲ ଏ। ଦେଖୁନ୍, ଟାଉନକେ ଗଲେ ବି ଇନ୍ତା ଶାଢ଼ୀ ମିଲବାଟା ମୁସ୍କିଲ ହେଇଯିବା। ନାନୀ, ଇ ଶାଢ଼ୀ ସୋଚ୍ ଦେଖବାକେ ଯେତ୍କି ସୁନ୍ଦର ଲାଗୁଛେ, ପିନ୍ଧଲେ କେତେ ସୁନ୍ଦର ଲାଗ୍ବା। ଆଉ ସୁନ୍ଦର ଲାଗ୍ବା। ଲାଗ୍ବା। ବୋଲେ ଟିକେ ଆମକୁ ଟିକେ ସେ ହିସାବେ ଟିକେ ହାଇଲାଇଟ୍ କରିଦେବେ ତ। ଦେଖମା, ଇ ଶାଢ଼ୀ ପିନ୍ଧଲେ କେତେ ସୁନ୍ଦର ଲାଗ୍ବା, ଆମେ ଦେଖମା। ଦେଖୁନ୍, ଇନ୍ତା ଇନ୍ତା ଶାଢ଼ୀ ଆପଣମାନେ ସହର ଟାଉନକେ ବି ଯାଉନ୍, ପାଇବାଟା ମୁସ୍କିଲ ହେଇଯିବା। ରେମୁଣ୍ଡା ଗାଁକେ ଆସୁନ୍, ଲକ୍ଷ୍ମୀ ମେହେର ନାଁ ଯଦି ଧରବେ ତ ପୁରା ଫେମସ୍ ଅଛନ୍। ଯାହାକେ ବି କହେବେ ଆପଣମାନେ ଆରାମସେ ପହଞ୍ଚି ଯିବେ। ଦେଖୁନ୍, ଦେଖୁନ୍, କୁଞ୍ଚନୁ ତାର ବଡିର କାମ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆର୍ ତାର ଆଁଚଲ ସାଇଡ୍ ଦେଖୁନ୍। ଇନ୍ତା ଇନ୍ତା ଶାଢ଼ୀ ଆପଣମାନେ ସହର ଟାଉନ ମାନକେ ବି ଯାଉନ୍, ନାଇଁ ପାଇ ପାରନ୍। ଦେଖୁନ୍ ଶାଢ଼ୀ। ହଁ, ନାନୀ, କେତେ 12-15 ହଜାର ତକ୍ ଆସବା କି କେନ୍ତା? ନାଇଁ, ତାର ରେଟ୍ ତ କହି ନା। ମୁଇଁ ଇଟା ଗୁଟେ ପଇଁତରାଟି ଖେଲିଥିଲି ଭାଇ, ନାନୀ ଘରେ ଦାମ ବତାବେ କାଏଁ ବୋଲି, ନାନୀ ଘରେ ଦାମ ନାଇଁ ବତାଲେ। ତ ସ୍କ୍ରିନଶଟ ମାରିକି ନାନୀକୁ ହ୍ୱାଟ୍ସଅପ୍ କରୁନ୍। ହଁ, ହ୍ୱାଟ୍ସଅପ୍ କଲେ ଆମେ ଫଟୋ ବି ଦେଇଦେମୁ ଆଉ ରେଟ୍ ବି କହିଦେମୁ। ବତେଇଦେବେ। ଠିକ୍। ତ ନାନୀ କଣ୍ଟିନ୍ୟୁ କରୁନ୍, ଆର୍ କେତେଟା କଲେକ୍ସନ୍ ଦେଖୁନ୍ ଆପଣ ଆମକୁ। ଦେଖୁନ୍, ଫେର୍ ହେନ୍ତି ଟାଇପର କଲେକ୍ସନ୍ ବାହାରଲା। ଦେଖୁନ୍, ଆପଣମାନେ। ବି ଡବଲ ଆସିଛି। ଇଟା ବି, ଇଟା ଡବଲ ଅଛେ ନାଇଁ କି? ଆଚ୍ଛା, ଆଚ୍ଛା, ଠିକ୍। ଦେଖୁନ୍, ହେଇ ଟାଇପର କଲେକ୍ସନ୍ ଦେଖୁନ୍, ଭରିଛେ। ଆପଣମାନେ ଦେଖୁନ୍, ଭରିଛେ, ଯେତେ ଚାହେବେ ହେତେ ନେଇ ପାରବେ। ଦେଖୁନ୍ ଭେରାଇଟି, ହେ ଟାଇପର, ହେଇ ଲେଭେଲର ଶାଢ଼ୀ ମାନେ ଦେଖୁନ୍, ରେମୁଣ୍ଡା ଗାଁରେ ଏନ୍ତା ଶାଢ଼ୀ ମିଲୁଛେ, ସହର ଗାଁ, ପଡ଼ା, ଏ ଗାଁ ଟାଉନରେ ବି ନାଇଁ ମିଲେ। ତ ଆପଣମାନେ ଏନ୍ତା ଶାଢ଼ୀ ପାଇବାକେ ଚାହୁଁଛନ୍ ତ ଲକ୍ଷ୍ମୀ ନାନୀଙ୍କର ସାଙ୍ଗେ କଣ୍ଟାକ୍ଟ କରୁନ୍, ରେମୁଣ୍ଡାକେ ଆସୁନ୍। ଏତେ ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀ ମାନେ, ମାନେ ମୁଇଁ କାଣା କହେମି, ଆପଣମାନେ ସହରକେ ଯାଉନ୍ କି ଟାଉନକେ ଯାଉନ୍, ଖୋଜିଲେ ବି ଆପଣମାନେ ପାଇ ନାଇଁ ପାରନ୍। ଲକ୍ଷ୍ମୀ ନାନୀଙ୍କର ଗାଁରେ ଏନ୍ତା ଶାଢ଼ୀ ମାନେ ମିଲୁଛେ।